କେନ୍ତା ଅଛ ତ ମୋର୍ ଭିଡିଓ ଦେଖିକିନା? ଦେଖ ତ ମନ୍ ଖୁସି କିନା ଦେଖ ହୋ। ମୋରଟା ମନା ନାଇଁ କରବାର୍, ଭିଡିଓ ଟିକେ ଲାଇକ୍ ଟିକେ କରିଦେବ ହୋ। କେତେ ଲାଇକ୍ ଥି ଗୁଟେ ଦୁଇଟା ଲାଇକ୍ କଲେ କେତେ କାଁ ହେବା? ଫଲୋ ବି କରିଦେବ ହୋ, ଟିକେ ଭଲସେ ଫଲୋ କରବ। ଆର୍ ଏଇ ବେଣିଆଟେ ବି ଦେଖ କେନ୍ତା ହଉଛେ, ମୋବାଇଲ୍ ଦେଖୁଛେ ମଇନା। ଦେଖୁ ତ କେନ୍ତା ଏନେ ଦେଖୁଛେ ଦେଖ, ଇନଷ୍ଟା ତାରଟା ଦେଖୁଛେ ଦେଖ। ତାର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲିଛେ ଯେ କେତେ ଗଲାନେ କହିକିନା ରିଲ୍। ମାନେ ତାରଟା ତ ଖୁବ୍ ଯାଇଛେ ହୋ। ମୁଇଁ ଏବେ ବନଉଛେ ଭିଡିଓ ଗୁଟେ ବି, ଦେଖୁ ତ ମତେ। ଏବେ ଗୁଟେ ଜଷ୍ଟ ବନଉଛେ ଏବେ, ଦେଖୁ ତ। ଗାଧେଇ ପାଧେଇ କେନ୍ତି ଝାଡୁ ଗଞ୍ଜୁଛେ। ହଁ, ଏଟା ଘର୍ ପାଖେ ଗୁଟେ ବନଉଛେ ହୋ। କାଇଁ ଭାଗଲା ବୋ ବେଣିଆଟେ? ତ ଭାଗିଗଲା ଏ କେନ୍କେ ଯେ। ରାଜେଶ! ତଲକେ କି ପାଖେ ଯେ ଯାଇଛେ ହୋ। ଦେ ପକେ ଟିକେ ଚଢୁଛେ, ଚଢି ନାଇଁ ହେବାର୍। ଦେଖ, ଦେଖ। ହଁ, ଦି ପାଖେ ବି କେତେଟା ବନ୍ଧା ମାନେ ଅଛେ ଦେଖ। ଦେ ଦେଖୁଛ ତ, ଦେ ମୋବାଇଲ୍ ଦେଖୁଛ ତ, ଇ ମାନେ ଦେଖୁ ତ, କାଁ କରମି, ମତେ ତ ରିଲ୍ ବନାବାର ଅଛି। ମୋରଟା ଟିକେ ଫଲୋୱର୍ ଟିକେ ବଢୁ, ଗିଫ୍ଟ ଗୁଡ଼ା ସବୁ କରିଦେମି। ପଚା କହୁଛେ। ଆମର୍ ଇଆଡ଼େ ଗୁଟେ ବିହାଟେ ଥିଲା କିନି, ହେଥିର୍ ଲାଗି ଭିଡିଓ ନି ବନଉଥି ଦେଖ। ଆଦେ ଚୁଇଲ୍ ଚୁଲା ସବୁ ବନେଇଛେ ତଲେ ଚୁଇଲ୍ ମାନେ। ଷ୍ଟାଣ୍ଡ ସାମାନ ସବୁ ନେଲିନେ, ନାନୀକେ ବି ଦେଇଦେଲି। ହେଥିର୍ ଲାଗି ଆମେ ବଟେଇ ଯାଇଥିନୁ ହୋ। ଆମେ ଠିକ୍ ଅଛେ, ନେକ୍ସଟ ଭିଡିଓ ଥି ମିଲମା ଆମେ।